ଜୟ ମା ସମଲେଇ, ଜୟ ଭୋଲେନାଥ, ଜୟ ଶମ୍ଭୋ। ତ ଆଜ୍ଞା ମାନେ, ଟୁକେଲ୍ ମାନେ ବୋଲବମ୍ ମାନରେ ବେଲକେ ଲାଇନ୍ ବମ୍ ମାନୁଛନ୍। ତ ଇ ଟୁକେଲ୍ ମାନକେ ଆଜି ମୁଇଁ ତାକର୍ ହିଷ୍ଟ୍ରି ଖୁଲି ଦେମି। ଟୁକେଲ୍ ମାନେ ସୋମବାର ଦିନେ ମନ୍ଦିରକେ କାହିଁ ଯାଏସନ୍ ଯେ? ତମେ ଭାବୁଛ ଯେ ସୋମବାର ଦିନେ ଟୁକେଲ୍ ମାନେ ପୂଜା କରି ଯାଏସନ୍ ବୋଲଛନ୍। समझ रहे हो? ନୋ, ପୂଜା କରି ଯିବେ ନାଇଁ, ନେଭର, ନେଭର, ନେଭର। ସେମାନେ ପୂଜା କରି ଯିବେ ନାହିଁ। କାହିଁ ଯାଏସନ୍ ଜାଣିଛ? ଟୁକେଲ୍ ମାନେ ସୋମବାର ଦିନେ ଦେଖବ ଯେ ସକାଲୁ ସକାଲୁ ଉଠବେ, ପାଏନ୍ ଗାଧି ଯିବେ, ଗାଧି ଗଲା ପରେ ଆସବେ, ଫୁଲ୍ ଫୁଲା ପତର୍ ପୁରା ତୁଲି ଯିବେ। ସେନୁ ଲିପଷ୍ଟିକ୍ କେଜେ ହେବେ, ଲିପଷ୍ଟିକ୍ କେଜେ ଆର୍ ମେକଅପ୍ 2 କେଜି ତ ଲଗେଇ ହେବେ ଆରୁ ମନ୍ଦିରକେ ଯିବେ। କାଏଁ ଯାଏସନ୍? ପିଲାମାନକେ ଦେଖି ଯାଏସନ୍। ଆପଣମାନେ ଜାନିଥିବେ, ସେନୁ ଯେନ୍ଟା କି ପୂଜା କରି ଯିବେ ଶିବକେ, ତ ଯେନ୍ଟା କି ବାବା ଶରଣକୁଳ ନି ଅଛନ୍ କେଁ, ସେଠାନେ କାନକି ଯାଇକରି କାଣା କହେବେ ଜାନିଛ? ବାବା, ମକେ ପିଲା ଗୁଟେ ଭଲଟା ଦିଅ। ପୁରା ସୁନ୍ଦର ଦିଶୁଥିବା, ଗୋରା ଗୋରା ଥିବା, ଟିକେ ସୁନ୍ଦର ଦିଶୁଥିବା। ଇଟା କହେବେ। ବାବାକେ କାଣା ମାଗିବେ? ପିଲା ମାଗି ଯାଏସନ୍। କାଣା? ପିଲା। ସେମାନେ ଘରର୍ ପରିବାର, ଫ୍ୟାମିଲି କିଛି ଭଲ୍ କରି ରହୁ କି ଖରାପ କରି ରହୁ, ସେ ବିଷୟନ କିଛି ନି କହନ୍। ମକେ ଘଏତା ଗୁଟେ ମିଲୁ, ମତେ ବର୍ ଗୁଟେ ମିଲୁ, ଇଟା କରି ଯାଏସନ୍ ଟୁକେଲ୍ ମାନେ। ଆର୍ ପିଲାମାନକେ ଦେଖଲେ ତ ଇଟାକେ ଲାଇନ୍ ମାରମୁ। ଇ ପିଲା, ଆର୍ ଗୁଟେ ତାର୍ ସାଙ୍ଗେ ନେଇ ଯାଇଥିବେ ଦୁଇ ତିନିଟା। ପିଲା କେନ୍ତା ଦିଶୁଛେ, ଭଲ୍ ଦିଶୁଛେ, ଭଲ୍ ଦିଶୁଛେ, ହଁ। ସେ ପିଲା କାଣା ଥିବା? ଏ ବୋଲ ବମ୍ ପାରକାରିକା, ବୋଲ ବମ୍ ପାରକାରିକା, ନମ୍ବର ଟିକେ ଦେବ କେ ବୋଲ ବମ୍, ନମ୍ବର ଟିକେ ଦେବ କେ ବୋଲ ବମ୍। ସେ ଟୁକେଲ୍ କାଣା କରିଦେବ? ନମ୍ବର ଦେମି ବୋଲ ବମ୍, ନମ୍ବର ଦେମି ବୋଲ ବମ୍, ଲେଖ ନମ୍ବର, ଲେଖ ନମ୍ବର, ବୋଲ ବମ୍, ଛୁଟିଆ ବାବା, ପାରକାରିକା, ଏନ୍ତା କରସନ୍ ଟୁକେଲ୍ ମାନେ, ନମ୍ବର ଦେସନ୍। ଆରୁ କଥା ହେବେ, କଥା ହେବେ, ଆରୁ 3, 4, 5 ଦିନ ହେଇଗଲା, ଘରର୍ ଲୋକ୍ କାଣା କହେସନ୍, ପୂଜା କରି ଯାଇଛେ। ତ ସେ ଭିଡିଓ ନ ମୁଇଁ କହିଥିନି ତମକେ, ଇଟା ଆରୁ ହିଷ୍ଟ୍ରି କହୁଛେଁ। କଥା ହେବେ ସେମାନେ ପରେ ବୋଲବମ୍ କରି ଯାଉଛନ୍, ଘରେ କହୁଛନ୍ ବୋଲବମ୍। ସେନୁ 2-4 ଦିନ କଥା ହେବେ, ହାତ୍ ଧରି କରି ଘିଚି ଟାନି କରି ଘରୁ ତାର୍ ମାନେ ଯାଉଛେ ମନ୍ଦିର, ସେ ମନ୍ଦିର ଆଡେ ତାମିଲନାଡୁ ଛୋ। ତାମିଲନାଡୁ ଛୋ ପଲେଇବେ। ଘର ଲୋକ୍ କାଣା, ଟୁକେଲ୍ ପୂଜା କରିଛେ, ସେନ୍ ତାର୍ ବୁଆ ମା ମାନେ ଢାପ୍ ବଜାବେ, ଡାମ୍ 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 ଢାପ୍ ବଜାବେ। ଇଟା ଟୁକେଲ୍ କାରଣ ବୋଲବମ୍ କରୁଛନ୍, ଇଟା ପରେ ବୋଲବମ୍। ବୋଲବମ୍ କାଁଜି କରସନ୍? ଟୁକେଲ୍ ମାନେ ମୁଇଁ ପଚରାମି, ତମେ ବୋଲବମ୍ କାଁଜି କରସ ବୋଲେ ଟୁକେଲ୍ ମାନେ କାଣା କହେବେ ଆର୍ ମୁଇଁ କହିନି ବେଲେ? ସେମାନେ କହେବେ, ଆମେ ଘଏତା ନରି ଯାଏସୁଁ। ଘଏତା ନି ମିଲେ କି ନି ମାନକେ, ହଉ ପୂଜା କଲେ ତ ମିଲବା, ନି ମିଲେ, ଭଲଟା କେନ୍ତା ମିଲବା? ଟିକେ ସୁନ୍ଦର ସୁନ୍ଦର ଥିବା, ଛେଲ୍ ଛୁଲା ଚରଉଥିବା, ହେନ୍ତାରା ଏଖା ତ ମିଲବା, କେନ୍ତାରା ମିଲବା କୁହ? ତ ଆଜ୍ଞା ମାନେ, ଟୁକେଲ୍ ମାନେ ପୂଜା କରବାର୍ ସରାବେ। ସରେ ସାରଲା ପରେ ଇନୁ ଚନ୍ଦନ ଟିକା ସବୁଆଡ଼େ ଦେଇ ହେବେ, ଦେଇ ହେବେ। ଆରୁ ଚାରିଆଡ଼େ ଟିକେ କିନ୍ଦ୍ରିବେ। କାଏଁଜି କିନ୍ଦ୍ରିସନ୍? ପିଲାମାନକେ ଦେଖବାର୍ ଲାଗି। ସେମାନେ ଚଟିଆ ବାବା ପାର କରେକା, ତାଲ ବମ୍ ପାର କରେକା, ମିଚାକୁଟି ବମ୍ ପାର କରେକା, ଲକ୍ଷ୍ମୀ ବମ୍ ପାର କରେକା, ସେ ପିଲାମାନେ ରଡ଼ୁଥିବେ। ଇମାନେ ଯେ ପାର କରେକା ବୋଲେ ଟୁକେଲ୍ ମାନେ ଟିକେ କିନ୍ଦ୍ରି କିନ୍ଦ୍ରି ଲାଇନ୍ ମାରୁଥିବେ, ଲାଇନ୍, ଲାଇନ୍। ଟିକେ ଏନ୍ତା, ଏନ୍ତା, ଏନ୍ତା ଦାଁତ ଦେଖା, ଥୁତନା ଦେଖା, ଯଦି ନମ୍ବର ଦେବେ ବେଲେ, ନମ୍ବର ଦେବ କେ? ନମ୍ବର ଦେବ। ଇଟା 1 ପରେ 1, 2, 3, 4, ହେନ୍ତା କରି ନମ୍ବର ମାନେ ଦେସନ୍ ଟୁକେଲ୍ ମାନେ। ଆର୍ ଆମର୍ ପିଲାମାନର୍ କଥା ତ ମୁଇଁ କହେଲେ, ଭିଡିଓ ଗୁଟେ ମୁଇଁ ଧୁଇଛେଁ ଆମର୍ ପିଲାମାନକେ, ତ ପିଲାମାନେ କାର୍ କାଣା କହେମି, ହେଲା କି ଟୁକେଲ୍ ମାନକେ ଟିକେ ସାମ୍ପୁ ସରଫ୍ ଧୁଇସି ମୁଇଁ। ତ ଟୁକେଲ୍ ମାନେ ପଟାପଟି କରବେ ପିଲାମାନକେ, ଆର୍ ତାଙ୍କର୍ ବମ୍ ସରାବେ ବଲ, ଯେନ୍ଟା କି ବୋଲ୍ ବମ୍ ହୋ ସରାବେ ମନ୍ଦିର୍ ନ। ସେନୁ ଘରକେ ଆସବେ, ଘରକେ ଆଇଲା ପରେ ତାଙ୍କର୍ ଯେତେ ବି ଟୁକେଲ୍ ମାନେ କାମ୍ ଥାଉ କି ନି, କାମ୍ ଛାଡ଼ି କରି ଶିବ ମନ୍ଦିରକେ ହାଜର। କାଁଜି ହାଜର? ସୋମବାର ଦିନେ ଯେତେ ପିଲାମାନେ ବି ଅଛନ୍, ଯେତେ ସୁନ୍ଦରା ସୁନ୍ଦରା ପିଲାମାନେ ଅଛନ୍, ସେଠାନ୍କେ ହାଜର ହେବେ। ସେଥିର୍ ଲାଗି ସବୁ ଟୁକେଲ୍ ମନ୍ଦିରକେ ନର୍ଦିବେ। ସୋମବାର ଦିନେ ଦେଖବ ଯେ ସକାଲୁ ବେଲ୍ ବୁଡ଼ି ଯିବା। ଟୁକେଲ୍ ଖାଲି ଦେଖ, ଟୁକେଲ୍। ପିଲାମାନେ ଘେନି ଯାଏସନ୍, ଟୁକେଲ୍ ମାନକେ ଦେଖି ଯାଏସନ୍, ଟୁକେଲ୍ ମାନେ ଘେନି ଯାଏସନ୍, ପିଲାମାନକେ ଦେଖି ଯାଏସନ୍। ଇଟା ଚାଲୁଛେ ବୋଲବମ୍। ଇଟା ଯେନ୍ଟା କି ବର୍ଷକେ ଥରେ ଆଏସି, ଯେନ୍ଟା କି ବୋଲବମ୍, ଶ୍ରାବଣ। ଶ୍ରାବଣେ ବାବା ଧାମକେ, ତୁମେ ଜାନୋ, ଶ୍ରାବଣେ ବାବା ଧାମକେ ବୋଲବମ୍, ବୋଲବମ୍। ଇଟା କରସନ୍ ନା। ତ ଆଜ୍ଞା ମାନେ, ତମେ ମାନେ କାଣା କହେମି, ତ ଏବେ ଜୁନ୍ କାଣା ଚାଲୁଛେ ତମେ ଜାନିଛ, ଇଟା ବୋଲବମ୍ ନି ସେ ଲାଇନ୍ ବମ୍ ତ ତମେ ଜାନିଛ ଏକା। ଟୁକେଲ୍ ମାନେ ଲିପଷ୍ଟିକ୍ କେ ମେକଅପ୍ ଲଗା, ତ ଦିନକେ 50-100 ଟଙ୍କା ତାର୍ ମାନେ ୱେଷ୍ଟ ହେଇଯାଉଥିବା। ତ ଆଜ୍ଞା ମାନେ, ଭିଡ଼ିଓ ଯଦି ପସନ୍ଦ ଲାଗବା ତ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ। ତ ନେକ୍ସଟ ଭିଡ଼ିଓ ଆସବା କାଲକେ।